ସମସ୍ତଙ୍କୁ ଜୁହାର। ପଶ୍ଚିମ ଓଡ଼ିଶାରେ ଯେତେ ବି କବି ଲେଖକମାନେ ଅଛନ୍, ସମସ୍ତଙ୍କନୁ ମୋତେ ବେଶୀ ଭଲ୍ ଲାଗ୍ସି କହିଲେ ସେଇଟା ହଉଛନ୍ ଆମର ବଡ଼ ଭାଇ ଲୋକନାଥ ସୁନାଙ୍କର ଲେଖା ବହୁତ ବଢ଼ିଆ ଲାଗ୍ସି। ଆଉ ଗତ କିଛି ଦିନ ତଲେ ସେ ଫେସବୁକ୍ ପୋଷ୍ଟରେ ଗୋଟେ ପୋଷ୍ଟ ଦେଇଥିଲେ। ତାର ସେ କବିତାର ଶୀର୍ଷକ ଥିଲା "ବିଦ୍ୟା ଦଦାତି ବିନୟ"। ପ୍ରକୃତିରେ ଏଇଟା ଗୋଟେ ସଂସ୍କୃତ ଶ୍ଲୋକ ଏ। ଶ୍ଲୋକର ଅଧା ସେଇଟା "ବିଦ୍ୟା ଦଦାତି ବିନୟ"। "ବିଦ୍ୟା ଦଦାତି ବିନୟମର" ଅର୍ଥ ହେଲା ବିଦ୍ୟା ମଣିଷକୁ ଆନନ୍ଦ ପ୍ରଦାନ କରେ। ତାର କମ୍ପ୍ଲିଟ୍ ଶ୍ଲୋକ ଯଦି ଆମେ କହେମା, ତାହେଲେ "ବିଦ୍ୟା ଦଦାତି ବିନୟମ, ବିନୟମ ଜାତି ପାତ୍ରତମ, ପାତ୍ରତ୍ୱା ଧନମ ଆପ୍ନୋତି, ଧନାତ୍ ଧର୍ମ ତତଃ ସୁଖମ"। ତାର ସମ୍ପୂର୍ଣ୍ଣ ଅର୍ଥ ହେଲା ଯେ ବିଦ୍ୟା ମଣିଷକୁ ଆନନ୍ଦ ପ୍ରଦାନ କରିଥାଏ। ବିଦ୍ୟା ମଣିଷକୁ ଆନନ୍ଦ ପ୍ରଦାନ କରେ ଏବଂ ସେହି ବ୍ୟକ୍ତି ସେଇ ବିଦ୍ୟାକେ ନେଇକିରି ତାର ସୁଖ ସଂସାର କରସି ଆଉ ସମୃଦ୍ଧି ଲାଭ କରସି। ତାର ଗୋଟେ ବିଦ୍ୱାନ ବ୍ୟକ୍ତି ସବୁବେଳେ ସମାଜରେ ପ୍ରତିଷ୍ଠିତ। ଆଉ ଯାର ପାଖରେ ବିଦ୍ୟା ଅଛେ, ତାର ପାଖରେ ଧନ ଅଛେ, ଦୌଲତ ଅଛେ, ସବୁ କିଛି ଅଛି। ଆଉ ବିଦ୍ୱାନ ବ୍ୟକ୍ତି ଆଉ ଯଦି ମୂର୍ଖ ବ୍ୟକ୍ତିକେ ତୁଳନା କର୍ମା, ତାହେଲେ ବିଦ୍ୱାନ ବ୍ୟକ୍ତି ସମାଜରେ ଏଥିର୍ ଲାଗି ମାନେ ସମ୍ମାନର ଅଧିକାରୀ ହେଇପାରସି, କାରଣ ତାର ପାଖରେ ଶିକ୍ଷା ଥିସି। ବହୁତ ଗୁଡ଼ାଏ ଶ୍ଲୋକ ଏମିତି ମିଳିଯିବା, ଯେନ୍ଟାକି ଆମର ଇ ଶ୍ଲୋକ ସାଙ୍ଗରେ ସିମିଲାର ହଉଥିବା। ଆଉ ଆଉ ଗୋଟେ ଶ୍ଲୋକ ଅଛି, ଗୋଟେ ବିଦ୍ୱାନ ବ୍ୟକ୍ତି ଆଉ ଗୋଟେ ରାଜାକେ ନେଇକିରି ଗୋଟେ ତୁଳନା କରାହେଇଛି। "ବିଦ୍ୱତଂଚ ନୃପତଂଚ ନୈବ ତୁଲ୍ୟେ କଦାଚନ, ସ୍ୱଦେଶେ ପୂଜ୍ୟତେ ରାଜା, ବିଦ୍ୱାନ ସର୍ବତ୍ର ପୂଜ୍ୟତେ"। "ବିଦ୍ୱତଂଚ ନୃପତଂଚ", ତାର ଅର୍ଥ ହେଲା ବିଦ୍ୱାନ ବ୍ୟକ୍ତି ଆଉ ନୃପ ମାନେ ରାଜା। ଗୋଟେ ବିଦ୍ୱାନ ବ୍ୟକ୍ତି ରାଜା ସାଙ୍ଗରେ କଦାପି ନୈବ ତୁଲ୍ୟେ କଦାଚନ, ମାନେ ଇ ଦୁଇ ଜଣଙ୍କର ଭିତରେ କେତେବେଲେ ବି ଆପଣମାନେ ତୁଳନା କରି ନେଇ ପାରନ୍। ଦୁଇ ଜଣଙ୍କର ଭିତରେ ଜଣେ ବିଦ୍ୱାନ ବ୍ୟକ୍ତି ଆଉ ଜଣେ ରାଜା କେବେ ବି ତୁଳନାତ୍ମକ ହେଇ ନେଇ ପାରନ୍, କାରଣ "ସ୍ୱଦେଶେ ପୂଜ୍ୟତେ ରାଜା, ବିଦ୍ୱାନ ସର୍ବତ୍ର ପୂଜ୍ୟତେ"। ବହୁତ ବଢ଼ିଆ ପଏଣ୍ଟ କୁହାହେଇଛି ଯେ ଗୋଟେ ରାଜାଟେ ନିଜର ଦେଶରେ ଏକା ସେ ଖାଲି ସୀମିତ ଏ, ସେ ସମ୍ମାନର ଅଧିକାରୀ ହେଇପାରସି। କିନ୍ତୁ ଗୋଟେ ବିଦ୍ୱାନ ବ୍ୟକ୍ତି ତାର ପ୍ରତିଭା ବଳରେ ୟା ତ ତାର ମାନେ ଶିକ୍ଷା ବଳରେ ସେ ସମସ୍ତଙ୍କୁ ଡୋମିନେଟ୍ କରିପାରସି ଆଉ ସମସ୍ତଙ୍କର ହୃଦୟକେ ଜିତି ପାରସି, ସମ୍ମାନର ଅଧିକାରୀ ହେଇପାରସି। ଏ ରାଜା ଆଉ ଗୋଟେ ବିଦ୍ୱାନ ବ୍ୟକ୍ତି ଭିତରେ ଯେନ୍ ଫରକ ଅଛି, ସେଇଟାକେ ଶ୍ଲୋକ ମାଧ୍ୟମରେ ଲେଖକ ଆମର ସାମ୍ନାରେ ରିପ୍ରେଜେଣ୍ଟ କରିଛନ୍। ଆଉ ଗୋଟେ ଶ୍ଲୋକ ଦେଖବାର୍କେ ମିଲ୍ସି ଯେ 100ଟା ମୂର୍ଖ ପୁତ୍ର ଥିବାର ଅପେକ୍ଷା ଗୋଟେ ଯୋଗ୍ୟ ପୁତ୍ର ରହିବାର ଶ୍ରେଷ୍ଠ ଏ ବୋଲିକିରି ଗୋଟେ ଶ୍ଲୋକ ଗୋଟେ ଅଛି, ଯେନ୍ଟାକି ସଂସ୍କୃତ ଶ୍ଲୋକ ଏ। "ବରମ ଏକ ଗୁଣୀପୁତ୍ର ନ ଚ ମୂର୍ଖ ଶତାନ୍ୟପି, ଏକ ଚନ୍ଦ୍ରସ୍ତମ ହନ୍ତି ନ ଚ ତାରାଗଣ ପିଚ"। "ବରମ ଏକ ଗୁଣୀପୁତ୍ର ନ ଚ ମୂର୍ଖ ଶତାନ୍ୟପି", ତାର ଅର୍ଥ ହେଲା 100ଟା ମୂର୍ଖ ପୁତ୍ର ଥାଇକରି କିଛି ଲାଭ ନେନ, ଯେତେ ଆପଣଙ୍କର ପାଖରେ ଯଦି ଜଣେ ନ ମାତ୍ର ଗୋଟେ ଯୋଗ୍ୟ ପୁତ୍ର ଅଛି, ଗୋଟେ ଗୁଣୀ ପୁତ୍ର ଅଛି। "ଏକଶ୍ଚନ୍ଦ୍ର ସ୍ତମ ହନ୍ତି ନ ଚ ତାରାଗଣ ପିଚ", ତାର ଅର୍ଥ ହେଲା ଯେ ଆକାଶରେ ଆପଣମାନେ ଏଇ ଧରାପୃଷ୍ଠରେ ଦେଖିଥିବେ, ବହୁତ ମାନେ ଗୁଡ଼ାଏ ନକ୍ଷତ୍ର ଆପଣମାନେ ପାଇବେ। କିନ୍ତୁ ଯେତେ ବି ନକ୍ଷତ୍ର ଅଛନ୍, ତାର କିଛି ମାଇନା ନେଇନ। କିନ୍ତୁ ଗୋଟେ ଚନ୍ଦ୍ରମା ଗୋଟେ ଧରାପୃଷ୍ଠକେ ପୁରା ଆଲୋକିତ କରିଦେସି। ସେମିତି ଗୋଟେ ଚନ୍ଦ୍ରମା ମାନେ ସହସ୍ର ନକ୍ଷତ୍ର ସାଙ୍ଗରେ ସମାନ ଏ। ତ ଲେଖକ ସେଇଟା ଆମକୁ ବୁଝାବାର ଲାଗି ଚେଷ୍ଟା କରିଛନ୍, ଗୋଟେ ଗୁଣୀ ପୁତ୍ର, ଗୋଟେ ବିଦ୍ୱାନ ପୁତ୍ର କେନ୍ତିକିରି 100ଟା ମୂର୍ଖ ପୁତ୍ର ଠାନୁ ବେହତର ଏ ବୋଲିକିରି ସେ ଜଣେଇଛନ୍। ଆଉ ଆପଣମାନେ ଜାଣିଛନ୍ ଶିକ୍ଷା କେତେ ଜରୁରୀ ଏ ଆଉ ବିଦ୍ୟା କେତେ ଜରୁରୀ ଏ ସମାଜରେ। ଆଉ କୁହାଯାଏ, ଆପଣଙ୍କର ଛୁଆର ପାଦରେ ଜୁତା ଥଉ ଅବା ନେଇ ଥଉ, କିନ୍ତୁ ଆପଣଙ୍କର ଛୁଆର ପାଖରେ କିତାବ ଜରୁର ରହିବାର କଥା। ଆଉ ଶିକ୍ଷା ଶ୍ରେଣୀର ସେହି ଦୁଧ ଏ, ଯିଏ ପିଇବା ସେ କେବଳ ଗୋଟେ ଜାଗାରେ ସ୍ଥାୟୀ ଅନୁସାରେ ନେଇ ରହେ, ବରଂ ସେ ଦୌଡ଼ିବା ନିହାତି ଭାବରେ। ଶିକ୍ଷାର ପ୍ରସାର ଲାଗି ଆମେ ସମସ୍ତେ ଲଢ଼େଇ କରିବା ନିହାତି ଜରୁରୀ ଏ, କାରଣ ଶିକ୍ଷା ସବୁବେଳେ ପରିବର୍ତ୍ତନ ଆଣିଛେ ଆଉ ଆଣୁଥିବା, ଏଇଟା ସବୁବେଳେ ଲାଗି ରହିଥିବା। ତ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ କମେଣ୍ଟ କରିକି ନିହାତି ଭାବରେ ଜଣାବେ। ଆଉ ଯଦି ଭଲ ଲାଗଲା ଭିଡ଼ିଓ, ତାହେଲେ ଫ୍ରେଣ୍ଡସ୍ ମାନଙ୍କର ସାର୍କେଲରେ ଭିଡ଼ିଓକେ ସେୟାର କରିବେ। ଆଉ ଫେସବୁକ୍ ପେଜ୍ରେ ଯଦି ଆପଣମାନେ ଦେଖୁଛନ୍, ମୋର ଆଇଡ଼ିକେ ଫଲୋ କରିବେ। ଆଉ ୟଶୋଧାରା ଟିଭି ୟୁଟ୍ୟୁବ୍ ଚ୍ୟାନେଲ୍ରେ ଯଦି ଆପଣମାନେ ଦେଖୁଛନ୍, ତାହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖରେ ଯେନ୍ ବେଲ୍ ବଟନ୍ଟା ଅଛି, ସେଇଟାକେ ଦବାଇ ଦେବେ। ଆଉ ଆପଣଙ୍କର ପାଖେ ମୋର ଭିଡ଼ିଓଟା ସବୁବେଳେ ପହଞ୍ଚି ପାରବା ବୋଲି ମୋର ଆଶା ଆଉ ଆକାଂକ୍ଷା। ସମସ୍ତଙ୍କୁ ଆଉ ଥରେ ଧନ୍ୟବାଦ, ନମସ୍କାର।